ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ପ୍ରିୟ ସୁନୀଲ ତାଣ୍ଡି। ମକେ ତ ଜାନିଥିବେ ଆପଣମାନେ, ମୁଇଁ କଟାବାଞ୍ଜିର ପିଲା ହେ। କେତେଟା ଅନଲାଇନ୍ ଗୁଣ୍ଡାମାନେ ହେଇକରି ମକେ ବାର ବାର ଧମକି ଦଉଛନ୍ କି ଖରାପ କମେଣ୍ଟ ମାନେ କରୁଛନ୍। ମୁଇଁ ତମକେ ବୁଝେଇ ଦଉଛେଁ ଭାଇ, ଭିଡ଼ିଓ ଗୁଟେ ବନାବାଟା ଏତେ ସହଜ ନାଇଁସେ। ଭିଡ଼ିଓ ବନାବାର୍ ଲାଗି କେତେ ମେହନତ କରବାର୍ ପଡ଼୍ସି, ତମେମାନେ ତ ଜାନିଛ ଅଲରେଡ଼ି। ତ ମୋର୍ କହବାର୍ କଥା ଇଟା ନାଇଁସେ ଯେ ମୁଇଁ ତମକେ କାଣା ଗୁଏଲ୍ ଦଉଛେଁ, ହେଟା ନାଇଁସେ। ତମେ ଭଲ୍ ଭିଡ଼ିଓ ଦେଖୁଛ ଭାଇ, ଭଲ୍ କମେଣ୍ଟ ମାନେ କର, ଏନ୍ତା ଖରାପ କମେଣ୍ଟ ମାନେ ନାଇଁ କର। କାଏଁ ଯେ କି ଆମେ ବି ଗୁଟେ ଭିଡ଼ିଓ ବନାବାର୍ ଲାଗି ଆମକେ ଦିନ୍ ରାତ୍ ଲାଗିଯାଏସି ଏଡ଼ିଟିଂ ଫେଡ଼ିଟିଂ କରବାର୍ ଲାଗି। ତମେ ମାନେ ଭିଡ଼ିଓ ଦେଖ, ଲେକିନ୍ ଖରାପ କମେଣ୍ଟ ନାଇଁ କର। ଯଦି ଏନ୍ତା ଖରାପ କମେଣ୍ଟ ମାନେ କରବ ବେଲେ ତମେ ଯେନ୍ଟା ଅନଲାଇନ୍ ଗୁଣ୍ଡାଗିରି ନାଇଁ କରୁଛ କେଁ, ତମେ ଯେନ୍ ସ୍କୁଲନୁ ନାଇଁ ଶିଖିଛ ଇ କାମ୍ ମାନେ ସବୁ, ସେନର୍ ମୁଇଁ ହେଡ଼ମାଷ୍ଟର ରହି ସାରିଛେଁ ନା, ହେଥିର୍ ଲାଗି ମୁଇଁ ତମକେ ଆର୍ ବେଶୀ ବୁଝାବାର୍ ନାଇଁ ପଡ଼େ। ତମେ ମାନେ ସବୁ ବୁଝିଯିବ ବୋଲିକରି ମୁଇଁ ଆଶା କରୁଛେଁ। ଆର୍ ଖରାପ କମେଣ୍ଟ ମାନେ ନାଇଁ କର। ଭିଡ଼ିଓ ଦେଖୁଛ, ଭଲ୍ କମେଣ୍ଟ କର, ଖରାପ କମେଣ୍ଟ ନାଇଁ କର। ତମକେ ଅଲରେଡ଼ି ବତେଇ ଦଉଛେଁ। ଆର୍ ମୁଇଁ କେନର୍ ପିଲା ଜାନିଛ? କଟାବାଞ୍ଜିର୍ ପିଲା ହେ। ସିଧା ସିଧା କହି ଦଉଛେଁ, କଟାବାଞ୍ଜିର୍ ପିଲା ହେ।